ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇଟା ଦେଖୁନ୍, ସକାଲୁ ସକାଲୁ ମୁଇଁ ନାସ୍ତା ବନଉଛେଁ ଛୁଆମାନଙ୍କର ଲାଗି ଟିଫିନ୍, ଯେନ୍ଟା କି ସ୍କୁଲ ନେବେ। ସିମିଆ ଉପମା ବନଉଛେଁ ଇଟା ଦେଖୁନ୍। ଆଉ ସବୁ ପନିପରିବା ଟିକେ ଟିକେ ପକେଇ ଦେଇଛେଁ, ଫୁଲକୁବି, ଗାଜର, କ୍ୟାପ୍ସିକମ୍ ସବୁ ପକେଇଛେଁ। ବାକି ଖାଏବେ କି ନାଇଁ ଯେ କି ଜାନେ। ଆଉ ମୋର୍ ବଡ଼ ଛୁଆ ନାଇକେଁ ମିଠା ସିମିଆ ପସନ୍ଦ କରସି, ଯେନ୍ଟା କି ଗୁରସ୍ ଗୁରସା ଦେଇଦେସି ଆଉ ଗାଏ ଘି ଦେଇକରି କରିଦେସି। ତ ଆଜିକା ଭାବିଲି କି ଟିକେ ଏନ୍ତା କରି କରିଦେସି, ମ୍ୟାଗି ମସଲା ମୁସଲି ଦେଇକରି, ଭେଲ୍ ଖାଏବା ବୋଲିକରି। ତାହାକେ ପଚରିକରି କରୁଛେଁ ବଲ୍ ତ, ବାକି କେନ୍ତା କରବା ଯେ କି ଜାନେ, ହଁ ତ କହିଛେ। ଆଉ ହେଥିର୍ ଲାଗି ଥରେ କି ଏଟା ମୁଇଁ ବନେଇ ଦଉଛେଁ, ନାଇଁ ହେଲେ ତାହାକେ ଟିକେ ଅଲଗା କରିଦେସି, ଆଉ ଦୁଇ ଜଣକୁ ଏନ୍ତାଟା ଦେସି। ତ ପନିପରିବା ହେନ୍ତି ଦେଖୁନ୍ ନାଇଁ ଖାଏବା, ତ ହେଥିର୍ ଲାଗି ଟିକେ ଏନ୍ତା ମେସେ ମୁସା କରି ଦେଲେ ଭେଲ୍ ଖାଏବେ କାଁ ବୋଲିକରି ନାଇକେଁ ଏନ୍ତା ସ୍କୁଲ ନେଲେ ଦେଇଦେସି। ସନ୍ତଲା ବି କରି କରି ରୁଟିରେ ସାଙ୍ଗେ ବନେଇ କରି ଦେଇଦେସି। ତ ହେନେ ହେଲେ ଖାଏବେ ଛୁଆମାନଙ୍କର ଦେଖା ସୁଖା ବୋଲିକରି। ତ ଏତେ ବର୍ଷା ହଉଛେ ନାଇଁ କୁହନ, ରଥଯାତ୍ରା ବେଲର୍ ବି ମୁଇଁ ଭିଡ଼ିଓ କରି ନାଇଁ ପାରଲି। ଇଟା ଯେ ପୁରା ଭିଡ଼ିଓ ପୁରା ଛାଡ଼ି ଦେଇଛେଁ କରବାଟା, ଆର୍ ମୋର୍ ୱାଚ୍ ଟାଇମ୍ ପୁରା ଫେର୍ କମିଗଲାନ। ଭିଡ଼ିଓ ନାଇଁ ଛାଡ଼ଲେ କି LB ନାଇଁ କଲେ ନାଇଁ କାଁ ପୁରା କମି ଯାଉଛେ। ତ ହେଥିର୍ ଲାଗି କେନ୍ ଅସୁବିଧା ସୁବିଧା ଯଦି ନାଇଁ କରି ପାରଲ ନାଇଁ କାଁ ପୁରା କମି ଯାଉଛେ। ହେତ୍କିରେ ରହେତା ବେଲେ ସେନେ କି ଆଉ କେନ୍ ଭିଡ଼ିଓ ଯଦି ଲୋକ୍ ଦେଖୁଛନ୍ ବେଲେ ଟିକେ ବଢ଼ତା ବେଲେ ସେନେ ବିଲକୁଲ ନାଇଁ ବଢ଼ବାର୍, ଟିକେ ଟିକେ କମତେଲ୍ ଯାଉଛେ। ତ କେନ୍ତା ହେଇଛେ କି ଜାନେ। ତ ଏଟା ଦେଖୁନ୍ ହେଇଗଲାନ। ଆଉ ମୁଇଁ ନାଇକେଁ ଭାଜି କରି ଗରମ ପାନିରେ ହେଟାକେ ବୁତରେଇ ଦେଇଥିଲି ଏନ୍ତି ସିମିଆକେ। ତାପରେ ଏଟା ଏଥି ପାଏନ୍ ନାଇଁ ଦେଇକରି ଖାଲି ସନ୍ତୁଲି କରିନ ସିମିଆକେ ପକେଇ ଦେଇଛେଁ। ତ ଏନ୍ତା କରି କଲେ ନାଇକେଁ ବହୁତ ବଢ଼ିଆ ଲାଗ୍ସି। ଆଉ ମ୍ୟାଗି ମସଲା ଦେବ କି ନାଇଁ ତ ଆଉ ଟେଷ୍ଟ ଲାଗ୍ସି। ତ ଦେଖମା ଆଜି କାଣା ହଉଛେ ଯେ। ଭାବୁଛେଁ ଆଜି ମାର୍କେଟ ଆଡ଼େ ନାଇକେଁ ଯେନ୍ଟା ରାମ ମନ୍ଦିର୍ ଠାନେ ମହାପୁରୁ ଅଛନ୍, ତ ହେନେ ଛୁଆମାନେ ଆଜି ଦେଖି ଯିମୁ ବୋଲଛନ୍। ତ ଦେଖମା, ଯଦି ହେବା ତ ସେମାନେ ଟିକେ ଭିଡ଼ିଓ କରି କରି ଆନଲେ ଆପଣମାନଙ୍କୁ ଟିକେ ସେୟାର କରମି। ତ ମୁଇଁ ତ ଯାଇ ନାଇଁ ପାରବା, ସତ୍ କହେବାର୍ ଗଲେ ବିଲକୁଲ ଯାଇ ନାଇଁ ପାରେନ। ଇହାଚେନ୍ ତ ଉପାସ ବାହାର ହେବା ଦଶମୀ ଏକାଦଶୀ। ତ ଇଟା ଦେଖୁନ୍, ଆଜି ଭାବଲି କି ଚାଉଲ୍ ଆଗୁ ଭରସି ବୋଲିକରି, ଆଉ କାମ୍ ଧନ୍ଦା ଅଧା କରିଛେଁ, ଯେନ୍ଟା କି ଚାଉଲ୍ ଚୁଲା ଲଗେଇ ଦେଇଛେଁ। ଆଉ ଇଟା ଆଗୁ ଚାଉଲ୍ ଭରି ଆଇଛେଁ। 2-4 ଦିନ୍ ହେଲାନ ଚାଉଲ୍ ଆନିକରି ରଖା ହେଇଛେ, ଆଉ 3 ମାସର୍ ଚାଉଲ୍ ଥରେକେ ଦଉଛେ। ତ ଏନ୍ତା ଦେଲେ ନାଇକେଁ ବେଶୀ ଖର୍ଚ୍ଚା ହେସି ସତେ, ଇଟିଲି, ଦୋସା, ଚକେଲ୍ ବନାବାରଟା। ତ ଏଇଟା ଦେଖୁନ୍, ବହୁତ ଦିନ ଥୁଆ ହେଇଛେ, ଭାବଲି ବର୍ଷା ହେଲାନ, ଫେର୍ ତଲେ ସେ ସୁରି ପୋକ୍ ଗୁଟେ ଗୁଟେ ଲାଗିଗଲେନ ଅଲୁଆ ଚାଉଲ୍ରେ, ତ ସେଟାକେ ଘାଟିକେ ବୋଲେ ହେତେ ତ ନେନ, କମ୍ ଅଛେ, ସେଟାକେ ମତେ ପାଛିରବାର୍କେ ପଡ଼ବା। ଆଉ ଯେନ୍ଟା ଉଷୁନା ଚାଉଲ୍ ଥିଲା ନାଇକେଁ ଆଗରଟା, ହେଥିରେ ବି ଲାଗିଛନ୍ ବହୁତ୍ଟେ, ତ ହେଥିର୍ ଲାଗି ମୁଇଁ ଏଟାକେ ଭରବାର୍କେ ଡରୁଛେଁ। ଆଉ ଏଟା ଦେଖୁନ୍, ସିଣ୍ଟେକ୍ସରେ ଭରୁଛେଁ, ଆଉ ଗୁଟେ ଜୁନା ସିଣ୍ଟେକ୍ସକେ ଆମେ ଏଇଟା ପାଏନ୍ ଭରାଟା ନିକେଁ ଚାଉଲ୍ ଭରି ଦଉଛୁଁ। ଆଉ ଏଥିରେ ଚାଉଲ୍ ରଖିଥିଲୁ ବୋଲିକି ନିକେଁ ପାଏନ୍ ଆସ୍ଲେ ବି ଟିକେ ଖରାପ୍ ନାଇଁ ହେବା ଚାଉଲ୍, ପ୍ଲାଷ୍ଟିକ୍ରଟା କିନି। ତ ହେଥିର୍ ଲାଗି ଏଟା ମୁଇଁ ବହ୍ନା ଚତରା କଲାକେ ନିକେଁ ନାନୀ ଫେର୍ ଆଇଛନ୍ ବହ୍ନେଇ। ତ ଦେଖ୍ମି, ଭିଡ଼ିଓଟା କର୍ମି, କଣ୍ଟିନ୍ୟୁ କର୍ମି। ଆଉ ବିଲକୁଲ ମୁଇଁ ଟାଇମ୍ ନାଇଁ ପାଏବାର୍, ତ ହେଥିର୍ ଲାଗି ବି ମୁଇଁ ଆଉ LB ବି ନାଇଁ କରବାର୍ କି ଭିଡ଼ିଓ ବି ଟୋଟାଲି ନାଇଁ କରବାର୍। ଆଉ ଯେନ୍ତା ହଉଛେ ବର୍ଷା ଯେ ନାଇକେଁ ଭିଡ଼ିଓ ବି କରି ବି ନାଇଁ ହେବାନ, ପୁରା ଅନ୍ଧାର୍ ହେଇଯାଉଛେ ଆର୍ ଲାଇଟ୍ ବହୁତ୍ଟେ କାଟୁଛେ ସତେ। ଏଥର ଏତେ ଗରମ୍ ଲାଗୁଛେ ନାଇଁ କହନ, ଗରମ୍ ଭିତରେ ନାଇକେଁ ଫେର୍ ଲାଇଟ୍ ବି କାଟୁଛେ। ତ ଏଇଟା ଦେଖୁନ୍, ଆଉ ମୁଇଁ ଏଇଟା ଭରିଦେମି, ତାପରେ ଯାଇକିରି ମୋର୍ ଖୁଆ ପିଆଟା କର୍ମି। ଆଉ ଦେଖମା, ଯଦି ହେବା ତ ମୁଇଁ ଆପଣମାନଙ୍କୁ ରାମ ମନ୍ଦିରର ଜଗନ୍ନାଥ ମହାପ୍ରଭୁ ଟିକେ ଦେଖାମି। ତ ପୁରା ଭିଡ଼ିଓଟା ଦେଖୁନ୍। ଆଉ ନାନୀ ଦେଖୁନ୍ ଘା ବହ୍ନେଇ ଆଇଛନ୍, ନାନୀକେ କହେଲି କି ଯ ଖାଏବ ବୋଲିକରି, ବାକି ସେମାନେ ଆଗୁ ବହ୍ନେଇ ଲାଗଲେ, ସେମାନେ ଚାଉଲ୍ ନେଇଯାଇଥିଲେ, ବାକି ଗାଧି ଗୁଧା କେଟା ଢୁକିଛନ୍। ମୁଇଁ ବହ୍ନା ବହ୍ନି କର୍ମି, ନ ଥାଉ, ତମେ ଖାଇ ଖୁଆ ଯାଅ ବୋଲକେ ସେମାନେ ନାଇଁ, ମୁଇଁ ବହ୍ନେଇ ଦଉଛେଁ, ଖାଇଯିମି ନ ବୋଲୁଛନ୍। ତ ଫେର୍ କେତେ ଇଟା ଆନିବି ବୋଲିକେ ଦେଖୁନ୍, ମୁଇଁ ଘିଚି ଘିଚି ଆନିକରି ନିକେଁ ଅଧା ଅଧା ଫେର୍ ଦୁହାରିଲିସି, ଅଧା ଅଧା କରିକରି ତାପରେ ଏଇଟା ବସ୍ତା ଆନିକରି ମୁଇଁ ରୁକି ଦଉଛେଁ। ତ ଏଇଟା ଫେର୍ କେନ୍ତା କରୁଛେ କିଜାନେ, ସେ ସୁଭଦ୍ରା ଯୋଜନା ଫେର୍ ଦେବା ବୋଲଛନ୍ କିନି, ହେଥିରେ ଫେର୍ ଇନକମ୍ ସାର୍ଟିଫିକେଟ୍ ଫେର୍ ହେନ୍ତାଟା ମାନେ କାଣା କାଣା ଟିକେ କଲେ ଯାଇକି ତ ହେବା। ତ ଦେଖୁଁ ଫେର୍ କାଣା କାଣା ହଉଛେ ଯେ। ହେଟା ବି ଯୋଜନା ମାନେ ତ ଯେତେ ବନଉଛେ ନାଇଁ କହନ, ବାକିଟା ସବୁ ପୁରା ଅଲଗା ଅଲଗା କରିଦେଲା ବାଗିର୍। ଯେନ୍ ମାନେ ଗୁଟେ ନ ଥିବେ ନିକେଁ ସେମାନଙ୍କୁ ବି ଇଟା ତାମାନେ ଅଲଗା, ଭାଇର ଗୁଟେ ପାର୍ଚା ପଟ୍ଟା, ତାର୍ ଜମିବାଡ଼ି ହେନ୍ତାଟା ଦେଖିକରି ଫେର୍ ଦେବା ନା। ତ ଯେନ୍ ମାନେ ଗୁଟେ ନ ଥିବେ ବି ସେମାନଙ୍କୁ ତାମାନେ ଅଲଗା କରିଦଉଛି। ତ ହେନ୍ତା କଥା ଏଇଟା। ତ ଦେଖୁନ୍, ଏଇଟା ଆମର୍ ଭରା ଚାଲିଛେ ତାଲି। ଆଉ ମୁଇଁ ଯାଇକରି ନାଇକେଁ ଟିକେ ଦେଖି ଦେଖି ଆଉଛେଁ। ତ ଚାଲୁ, ନାନୀ ନାଇକେଁ ଏଠାନେ କାଣା ମାଲ୍ କି କାଣା ଗୁଟେ ଗୁନ୍ଥୁଥିଲେ ଆଜି ଦେବାର୍ କେ ଜଗନ୍ନାଥ ମହାପ୍ରଭୁଙ୍କୁ। ଏଛେନି ଚାଉଲ୍ ଭରା ସରଲା, ଆଉ ଦେଖୁନ୍, ସବୁକେ ଭରି ଦେଇଛେଁ ମୁଇଁ ଏଥିରେ। ଏଟା ଥାଳିଟେ ଖାପି ଦେଇଛେଁ, ତ ଦେଖିମି ମୂଷା ମୂଷି ଆସ୍ବେ ଅଲଗାବେ କି କାଣା ଯେ। ଯଦି ଅଲଗାବେ ନାଇକେଁ, ବଡ଼ ବଡ଼ ପରାତ୍ ଅଛି, ଏଟାକେ ମୁଇଁ ଢାପିଦେମି। ଦେଖୁନ୍, ବଡ଼ ପରାତ୍ ଅଛି। ଆଉ ଘରଦ୍ୱାର ପୁରା ସଫା ହେଇଗଲାନ, ଆଗୁ ଭିତର ପୁରା ଗମଗମି ଯାଉଛି, ନାଇଁ କହନ ଯେନ୍ତା ଲାଗୁଛି ଯେ। ଆଉ ବାନ୍ଧିକି ନେଇକେଁ ନାନୀ ଇନେ କୁଚି ଦେଇଥିଲେ, ମୂଷା କାଟିଦେଲେ ଗଲା ସବୁ। ତ ହେଥିର୍ଲାଗି ତଲେ ପକେଇ ଦେଇଛେଁ, ବହ୍ନେ ଚତୁରେ ସାରିଲି ଆଉ। ତ ଚାଲୁନ୍, ଚାଉଲ୍ ଚୁଲା ଲଗେଇଛେଁ, ଫେର୍ ଟିକେ ରନ୍ଧା ବଢ଼ା ଆଡ଼େ ଟିକେ ଲାଗମି। ଆଉ ହେନ୍ତା କିଛି ଜିନିଷ୍ ରେସିପି ନୂଆଟା ସେୟାର୍ ନାଇଁ କରବାର୍ କିନି, ବନାବାର୍ ନାଇଁ। ତ ହେଥିର୍ଲାଗି ମୁଇଁ ଆପଣମାନଙ୍କୁ ସେୟାର୍ ବି ନାଇଁ କରବାର୍। ତ ଚାଲୁନ୍, ଭିଡିଓଟା ଯାହା କିଛି ହେବା, ସେୟାର୍ କରମି, ତ କଣ୍ଟିନ୍ୟୁ କରିଥୁନ୍। ଏଟା ଖୁଆ ପିଆ ସରଲା, ଟାଇମ୍ ହେଲାନ ଦେଖୁନ୍, 2:30କି 3 ବାଜବା। ଆଉ ନାନୀ ଇହାଚିନି ଖାଇ ଖୁଆକି ଏଟା ମାଲ୍ ଗୁନ୍ଥୁଛନ୍, ଯେନ୍ଟା କି ଜଗନ୍ନାଥ ମହାପ୍ରଭୁଙ୍କୁ ଦିଆ ହେବା। ତ ଆଜି ଚାରିଟା ଗୁଲାପ ଫୁଲ୍ ଫୁଟିଥିଲା, ଘରେ ମଖାଲି ତିନିଟା, କାଲିଆ, ସୁଭଦ୍ରା, ବଳଭଦ୍ରକୁ, ତିନି ମହାପ୍ରଭୁଙ୍କୁ ମଖାଲି, ଆଉ ଗୁଟେ ଅଛେ ଯେ ମୁଇଁ ଜଗନ୍ନାଥ ମହାପ୍ରଭୁକେ ଦେଇଦେବ ମାଲ୍ରେ ବୋଲଛେଁ। ଆଉ ମଲ୍ଲୀ ଫୁଲ୍ ନେଇକେଁ ପୂଜା ପାଠ ଦିନ ନାଇଁ ଫୁଟେ ସତେ, ଆଉ ବାକି ଦିନ ବହୁତ୍ରେ ମଲ୍ଲୀ ମାଲ୍ ଫୁଟ୍ସି, ମଲ୍ଲୀ ମାଲ୍ ବୋଲଛେଁ, ଛିରେ ମଲ୍ଲୀ ଫୁଲ୍, ଯେନ୍ଟା କି ମାଲ୍ ଗନ୍ଥିକରି ବି ମହାପ୍ରଭୁଙ୍କୁ ମଖାବ, ତ ହେତ୍କି ହିସାବେ ଫୁଟ୍ସି ବହୁତ୍ଟି। ଆଉ ଯେତେବେଲେ ଦରକାର ଥିସି ନେଇକେଁ ଭଟାକେ ଟିକେ ଦେମି ବଲିବ ସଉକିରେ ବୋଲେ, ସେତେବେଲେ ମଲ୍ଲୀ ଫୁଲ୍ ବି ନାଇଁ ଫୁଟେ, ଗୁଟେ ଗୁଟେ କେନୁ କେନ୍ତା ଫୁଟିଛେ। ଆଉ ଦେଖୁନ୍ କେତେ ବର୍ଷା ହେଇଛେ ଯେ, ବହୁତ୍ଟେ ଇହାଚିନି ବର୍ଷା ହେଲା। ଆଉ ପୁରା ଲାଇଟ୍ ଲୁଟା କାଟିକି ନେଇକେଁ ପୁରା ଅନ୍ଧାର କରିକିରି ବର୍ଷାଟା ଆଇଛେ। ଆର୍ ବର୍ଷିକରି ବି ଗଲାନ। ଆଉ ଆମର୍ ଇଫାଲେ ନେଇକେଁ ବହୁତ୍ଟେ ବର୍ଷା ହଉଛେ ବି, ଆମର୍ ଗାଁ ଆଡ଼େ ନାଇଁ ହେବାର୍, ମୋର୍ ମା ଘର୍ ସାଇଡ୍। ତ ଇଟା ଦେଖୁନ୍ ରାମ ମନ୍ଦିର୍, ହଟଲିର ରାମ ମନ୍ଦିର୍, ଯେନ୍ ମାନେ ଆଇଛନ୍ ଯାଇଛନ୍ ଦେଖିଥିବେ। ଆର୍ ମନ୍ଦିର୍ ସାମ୍ନାରେ ଏକା ରଥ ରଖିଛନ୍। ଆଉ ଦେଖୁନ୍ ଏଟା ମନ୍ଦିର୍ର ଗେଟ୍, ଭିତରକେ ଯେନ୍ ଢୁକବାରଟା। ଆଉ ଭିତରକେ ଯିବ ବୋଲେ ଭିତରେ ଜଗନ୍ନାଥ ମହାପ୍ରଭୁ ଅଛନ୍। ଆଉ ଇଠାନେ ହେସି ନବଗ୍ରହ ପୂଜା ମାନେ ହେସି, ଯେନ୍ଟା ନବରାତ୍ରକେ ବି କରସନ୍, ନବଗ୍ରହ ପୂଜା ବି କରସନ୍, ବହୁତ୍ଟେ ପୂଜା ହେସି, କାଣା କାଣା ଯେ କି ଜାନେ ମାରବାଡ଼ି ମନ୍ଦିର୍ କିନି। ଏଟା ମାରବାଡ଼ି ମାନଙ୍କର୍ ରାମ ମନ୍ଦିର୍ ବୋଲସନ୍। ଆଉ ଗୁଟେ ଅଛେ ଆମର୍ ସେ ମାଲପଡ଼ାନ, ହେଟା ଗୁଟେ ରାମ ମନ୍ଦିର୍ ଅଛେ। ତ ଏଟାକେ ହେନ୍ତା କହେସନ୍। ତ ମାରବାଡ଼ି ଲୋକ୍ ଏଠାନେ ସବୁ ପୂଜା ପାଠ କରସନ୍ ସବୁବେଲେ ବି। ଆଉ ଯାହା କିଛି ହେସି ପ୍ରବଚନ ବି ଇ ଭିତରେ ହେସି, ପୁରା ଫ୍ରି ଜାଗାଟେ, ବହୁତ ବଢ଼ିଆ ଲାଗ୍ସି ବି ଇନକେ ଆସିକରି। ତ ଏଇଟା ଦେଖୁନ୍, ସାଇଡ୍କେ ରଖିଛନ୍ ଜଗନ୍ନାଥ ମହାପ୍ରଭୁଙ୍କୁ। ଦେଖୁନ୍, ତାର୍ ସାଇଡ୍କେ ସବୁ ଥର ଇନେ ଏକା ରଖସନ୍। ଆଉ ନେକା ଆମେ ଇନକେ ଦେଖି ଆଏସୁଁ, ବାକି ଇଥର ଆମେ ନାଇଁ ଆସିଥାଇ। ତ ଏଇଟା ମୋର୍ ପୁଅ ଘରେ ଦେଖିଥିଲେ, ମୋର୍ ବଡ଼ ଛୁଆ ଘରେ। ତ ଏଇଟା ଦେଖୁନ୍, ସେମାନେ ଟିକେ ଭିଡିଓ କରି କରି ଆନିଛନ୍। ବାକି ତ ବହୁତ ଟିକେ ବର୍ଷା ହଉଛି, କେନ୍ ଆଡ଼େ କିଛି କରି ନାଇଁ ହେବାର୍। ତ ବହୁତ ବଢ଼ିଆ ଲାଗ୍ସି ଇଠାନ୍ ବି, ପୁରା ଫ୍ରି ଜାଗା। ତ ଆଉ ଦେଖୁନ୍, ସେନୁ ଫେର୍ ପଲେଇ ଆଇଛନ୍ ଇନକେ, ଯେନ୍ଟା କି ମୁଇଁ ଆପଣଙ୍କୁ ଦେଖେଇଛେଁ ବିକ୍ରମ ଛକର, ତାମାନେ ଅବତାର ଯେନୁ ଇନେ ହଉଛନ୍ ମହାପ୍ରଭୁ, ହେନେ ବି ଅବତାର ହଉଛନ୍, ଇନେ ବି ଅବତାର ହଉଛନ୍। ଆଉ ଇଟା ବି ମୁଇଁ ଦେଖେଇଛେଁ ଆପଣମାନଙ୍କୁ ଥରେ। ତ ଦେଖୁନ୍, ଆଉ ବହୁତ ବଢ଼ିଆ ଲାଗ୍ସି। ତ ଇନେ ଭିଡିଓଟା ରଖୁଛେଁ, ଆଉ ଦେଖା ହେମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ। ଛୋଟେ ଭିଡିଓ, ଗୁଡ୍ ନାଇଟ୍।